Hi friends, welcome back to my YouTube channel. ମୋର୍ ଆଶା ଯେ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ଭଲ୍ ଅଛୁଁ। ଭିଡିଓଟା ଦେଖୁନ୍, ଯଦି ଭଲ୍ ଲାଗବା ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଆଉ ଇଟା ଆମେ ସନ୍ଧ୍ୟା ଟାଇମରେ ପଲେଇ ଆସିଥିଲୁ, ନିକି, ମୁଇଁ ଆଉ ବାବୁ ବିଶାଲ ବଜାର। ଆଉ ବାବୁ ଲାଗି ଗୁଟେ ଜ୍ୟାକେଟ ନେବାର୍ ଥିଲା, ତ ଇନୁ ଇଟା ଜ୍ୟାକେଟ ଦେଖୁଥିଲୁ। ଆଉ ଇ ଜ୍ୟାକେଟଟା ଭଲ୍ ଲାଗଲା ବେଲେ ଇଟା ବାବୁକେ ଟିକେ ପିନ୍ଧେଇ ଦେଖୁଥିଲି ହଉଛେ କି ନାଇଁ ବୋଲିକିନା, ତାକେ ପୁରା ଠିକ୍ ହେଲା। ତ ଜ୍ୟାକେଟଟା ଫେର୍ ନେଇକିନା ଆସିଲୁ। ଆଉ କାଣା ଘିନବୁ କହ? ଆଉ କାହାର ଲାଗି ନେବ? ଆଉ ତୋର୍ ଲାଗି ନେମି। ଦେଖ, ଥଣ୍ଡା ମାସେ ଇଟା ମାନେ ପିସନ୍। ପିଇବୁ? ଏଇଟା ବେକାର ଲାଗ୍ସି। ଆଉ କେନ୍ଟା ଭଲ୍ ଲାଗ୍ସି? ହଁ। ହଁ ତ। ଏ ବାବୁ, ଆ। ହଁ? ଆରେ, ଏଇଟା ଆମେ ନେଇଥିଲେ କେନ୍ତି? ବାଇ ୱାନ୍ ଗେଟ୍ ୱାନ୍ ଥିଲା, ତମେ କେତେ ନେଇଯିବ? କାଲି ରାତ ସନ୍ଧ୍ୟାରେ ଭିଡିଓଟା ଷ୍ଟାର୍ଟ କରିଥିଲି, ତ ସେ ଭିଡିଓରେ ଆଜି କଣ୍ଟିନ୍ୟୁ କରୁଛେଁ। ଏଇଟା ଥିଲା ତାର୍ ନେକ୍ସଟ ଦିନର ଭିଡିଓ। ନେକ୍ସଟ ଦିନରେ ଆମେ ଏଇଟା ସକାଲୁ ସକାଲୁ ବାବୁ ମୁଇଁ ପଲେଇ ଆସିଥିଲୁ ଆମର୍ ଗାଁକେ। ଆଉ ଫାଷ୍ଟ ଆମେ ଯେନ୍ତା କି ସବୁ ଥର ଆସିଲେ ମୋର୍ ବଡ଼ମା ଘରକେ ଆଏସୁଁ, ଇଥର ଫାଷ୍ଟ ଆମର୍ ବଡ଼ମା ଘରକେ ଆସିକିନା ବସିଥିଲେ ସେନ। ତାର୍ ପରେ ପଲେଇ ଆସିଲୁ ଏଇଟା ଘରକେ। ଆଉ ଆମେ ଆଜି ଆମର୍ ଗାଁରେ ନା ମନ୍ଦିର ପ୍ରତିଷ୍ଠା ମହୋତ୍ସବ ଥିଲା, ତ ଏଇଟା ଯାଉଛୁଁ ମନ୍ଦିର ଆଡ଼େ। ତ କଲସ୍ ବୁଡ଼ା ହଉଛେ, ମୋର୍ ମା, କାକି ସମସ୍ତେ ଯାଇଛନ୍, ଆଉ ଆମେ ମାନେ ଖାଲି ନାଇଁ ଯାଇ। ତ ଏଇଟା ଆମେ କଲସ୍ ବୁଡ଼ାବାର୍ ଦେଖି ଯାଉଥିଲୁ। ତ ଇନ ବସିଥିଲୁ, ମୁଇଁ ବୋହୂ ମାନେ ଏଇଟା ଆସୁଥିଲେ, ତାଙ୍କର୍ ସାଙ୍ଗେ ଟିକେ କଥା ଲାଗଲୁ, ଆଉ ଯେନ୍ତା କି ଭାଉଜ ମାନଙ୍କର୍ ସାଙ୍ଗେ ଲାଗସନ୍ ହେନ୍ତା ଲାଗଲୁ, ଆଉ ସେମାନଙ୍କୁ କହିଲୁ, "ଜଲ୍ଦି ଜଲ୍ଦି ଯାଅ, ମୋର୍ ମା କାକି ଘରେ ଗଲେନ" ବୋଲିକରି। ତ ସେମାନେ ଏଇଟା ଫେର୍ ଯାଉଛନ୍ କଲସ୍ ବୁଡ଼େଇ ଯିବାର୍ ଲାଗି। ଆମର୍ ଦୁହି ସୁନ୍ଦରୀ ଆଘେ ଆଘେ ଯାଉଛନ୍ କଥା ଲାଗତେ, ଆଉ ମୁଇଁ ଅଛେଁ ପଛେ। ଆଉ ସାଇଶ୍ରୀକେ ଦେଖି ପାରୁଥିବେ, ସେ କେନ୍ ହିସାବେ ଯାଉଛେ ଯେ ସେ ତାର୍ ଉତ୍ପାତ କହେଲେ ନାଇଁ ସରେନ। ଆଉ ଏଟା ଦୁହି ଲୋକ ଚାଲଲେ, ତାକର୍ ମାମା ମାନେ ଅଛନ୍ ଆଗେ, ତ ମୋର୍ ମା ଆଉ ମୋର୍ କାକି ଅଛନ୍, ତ ତାଙ୍କର୍ ପାଖ୍କେ ସେମାନେ ଯାଉଛନ୍, ହେଟା ଫେର୍ ସିଆଡୁ ଦୌଡ଼ି ଦୌଡ଼ି ଏଟା ଫେର୍ ପଲେଇ ଆସ୍ଲେନ। ଯେନ୍ ଉତ୍ପାତ ଯେ କାଣା କହେମି। ସବୁବେଲେ ତ ମୋର୍ ଭିଡିଓରେ ଦେଖୁଥିବେ ଦୁହି ଜଣଙ୍କର୍ ଉତ୍ପାତ, କେତେ ଉତ୍ପତିଆ ଛୁଆ ଦୁହିଟା ଯେ। ତ ଏନ୍ତା ସବୁବେଲେ ତାକର୍ ଚାଲିଛେନ। ଏ, କାଁ ହେଲା ଯେ ହେନ୍ତା ହଉଛ ରେ? ଇଟା ଆମେ ମନ୍ଦିର୍କେ ପହଞ୍ଚି ଗଲୁନ, ଆଉ ଇମାନେ ତାକର୍ ସାଙ୍ଗକେ ଇଟା ଦେଖିଲେ ଯେ ଦୁଇଟା ଗପ ମାରୁଛନ୍, ଆରୁ ମୁଇଁ ମୋର୍ ଭିଡିଓ ବନଉଛେଁ ଆର୍ ସମସ୍ତଙ୍କୁ ଦେଖୁଛେଁ। ଆଉ ମା ଘର୍ ଆସ୍ଲେ ତ ଜାନିଛନ୍, ଯାହାକେ ଦେଖବେ ଜୁହାର୍ କରବେ, ତ ମୁଇଁ ଜୁହାର୍ ମୁଡ଼ିଆ କରୁଛେଁ, ଆଉ ସେମାନେ ବି କରୁଛନ୍, ବାକି ସେମାନେ ବି କଥା ଲାଗୁଛନ୍ ଦୁଇଟା। ଚାଲୁନ୍ ଫିର୍ ଦେଖମା ଆମର୍ ଗାଁର କଲସ୍ ଯାତ୍ରା। ତ ଇନୁ ଇଟା ନୁହେଁ ଆସନ୍ ଅଧା କେନ୍ସେ ଯେ ଟାକିଛନ୍। ଧୋତି ଗାମଛା ପିନ୍ଧିକରି। ମନ୍ଦିର କେନ୍ତା ସୁନ୍ଦର ଦିଶୁଛେ ଦେଖବେ। ହେଁ? ପହେଲୁ ଆମକୁ। ଆମର ଛୁଆ ତାକେ ବୁଝବା। ଇଟା ଦେଖି ପାରୁଥିବେ, ସମସ୍ତେ ମିଶିକରି ଆସି ସାରଲେନ, ଯେତ୍କି କଲସ୍ ଯାତ୍ରା ଲାଗି ଯିବେ, ଆଉ ସମସ୍ତେ ଇନୁ ଇଟା ନିଜର ନିଜର କଲସ୍ ମାନେ ଧରିକରି, ତାର୍ ପରେ ଲାଇନ୍ରେ ଠିଆ ହେଇକିନା ଯିବେ। ତ ଆମକୁ ଇନୁ ଡାକୁଥିଲେ, ଚାଲ ଯିମା ବୋଲିକରି। ଆମେ ମାନେ ଇଆଡ଼େ ଠିଆ ହେଇଥିଲୁ ଯେ, ତ ଆମେ ତିନି ଜଣ ନାଇଁ ଯାଉଁ କହିଲୁ ଇଟା। ଆଜି ଥିଲା ଏଇଟା କଲସ୍ ଯାତ୍ରା, ଆଉ କାଲ୍କି ଅଛେ ଫେର୍ ଯାତ୍ରା, 2 ଦିନ୍ ହେବା। ତ ମୁଇଁ ଫାଷ୍ଟ ଏଇଟା ଆଜି ଦେଖ୍ସି, ଆଉ କାଲି ନା ଟିକେ ଦେଖିକିନା 12, ନାଇଁ ସରି, 1 ବଜେ ଆଡ଼େ ଫେର୍ ବାହାରିକିନା ବରଗଡ଼ ପଲେଇ ଆଏସି। ତ ବେଶୀ ଦେଖି ନା ପାରଲି, ଯେତ୍କି ବି ଦେଖିଲି ଠିକ୍ ଦେଖିଛେଁ, ହେଲେ କି ଫେର୍ ସନ୍ଧ୍ୟାରେ ବିହାଘର୍ ଥିଲା। ତ ହେଥିର୍ ଲାଗି ଅଧା ଦେଖିକିନା ମୁଇଁ ଫିର୍ ପଲେଇ ଆସ୍ଲି। ତ ଇମାନେ ଗଲେ, ଚାଲୁନ୍ ଫିର୍ ଆମେ ଆଉ ଗୁଟେ ସାଇଡ୍ ଆଡ଼େ ଯିମା। ତ ଇଟା ଆମେ ଆଉ ଗୁଟେ ରାସ୍ତାରେ ହେଇକିନା ଯାଉଛୁଁ ତାଙ୍କୁ ଫିର୍ ଦେଖବାର୍ ଲାଗି। ତ ଇଟା ଦେଖିପାରୁଥିବେ, ଆମର୍ ଗାଁ ସମସ୍ତଙ୍କର୍ ଘର୍ ସାମ୍ନାରେ କଲସ୍ ଗୁଟେ ଗୁଟେ ବସା ହେଇଥିଲା ଆଉ ଜାଗର୍ ବସା ହେଇଥିଲା। ତ 2 ଦିନ୍ ତକ୍ ଇଟା ପୁରା ହେନ୍ତା ବସା ହେଇଥିବା। ତ ଇଟା ଆମେ ଇ ରାସ୍ତାରେ ନେଇକିନା ନା ସମସ୍ତେ ଆସୁଛୁଁ ଦେଖବାର୍ ଲାଗି। ତ ଇଆଡ଼େ ଇଟା ଏମାନେ ବି ବାହାରିକିନା ଆସି ସାରିଥିଲେ ନ, ଯେନ୍ କଲସ୍ ଯାତ୍ରା ଲାଗି ଯାଉଛନ୍। ଆଉ ମାନେ ନା ବହୁତ୍ ମାନେ ଛକେ, ହଁ, 1 କିଲୋମିଟର ପାଖାପାଖି ହେଇଯିବା, ହେତ୍କି ଦୁରିଆ ଏଇଟା କଲସ୍ ଯାତ୍ରା ଲାଗି ମାନେ ସମସ୍ତେ ଯାଉଛନ୍। ଆଉ ଦେଖିପାରୁଥିବେ କେତେ ଅଛନ୍ ଯେ ସମସ୍ତେ ଏଇଟା ଆମର୍ ଗାଁରୁ ଯାଉଛନ୍। ଗଲା ବର୍ଷ ଭିଡିଓ ଦେଇଥିଲି, ଦେଖିଥିବେ, ମନ୍ଦିର ପ୍ରତିଷ୍ଠାର। ତ ସେ ମନ୍ଦିର ପ୍ରତିଷ୍ଠାର ଆଜି ମାନେ ବାର୍ଷିକ ମହୋତ୍ସବ ଥିଲା। ବର୍ଷେ ହେଇଗଲା କମ୍ପ୍ଲିଟ, ତ ତାର ଆଜି ବାର୍ଷିକ ମହୋତ୍ସବ ଥିଲା। ତ ଏଇଟା ଆମେ ତାରପରେ ଘରକେ ପଲେଇ ଆସ୍ଲୁ। ଆଉ ଆସିକିନା ନା ଇନୁ ବେଡସିଟ୍ ବିକି ଆନିଥିଲା, ତ ଏମାନେ ଏଇଟା ଘିନୁଥିଲେ। ଆଉ ଇ ଲୋକଟା ନା ମତେ ବି କହୁଥିଲା କି ତମେ ବି ନେଇ ପକ। ତ ଇନୁ ବଡ଼ମା କହୁଥିଲା କି ସେମାନେ ତ ଆଉ କାଣା ଘିନବେ, ସେମାନେ ତ ଆଉ ପାଖେ ଦୁକାନ ବଜାରର ପାଖେ ଅଛନ୍ ବୋଲିକରି ତାକେ କହୁଥିଲେ। ତ ଇନୁ ଏଇଟା ମୁଇଁ ଆସ୍ଲି ଆଉ ବସ୍ଲି ଆଉ ସମସ୍ତେ ଫେର୍ ଇନୁ ଟିକେ ବସ୍ଲୁ ଆଉ ଫେର୍ ଯେନ୍ତା କଥାବାର୍ତ୍ତା ଗପସପ୍ ମାରସନ୍ ନା, ହେନ୍ତା ଫେର୍ ମାରି ବସ୍ଲୁ ଆମେ। ଆଉ ସନ୍ଧ୍ୟା ଟାଇମ୍ରେ ନା ଘର୍ ସାମ୍ନାକେ ଆନି ଆସିଥିଲେ ଜଣେ ମୁଢ଼ି, ଚନା ଏସବୁ ଏନ୍ତା ବିକବାର୍ ଲାଗି। ତ ଆମେ ସବ୍ ଇନୁ ବସି ପଡ଼ିଥିଲୁ ଆଉ ଖାଇବାରେ ଲାଗି ଯାଇଥିଲୁ। ତ ରୋଜି, ଅଲି ସବ୍ କହୁଥିଲେ, ଜିଜୁ ଅଛନ୍, ଖାଏମା ଚାଲ ବୋଲିକରି। ଆଉ ଇନୁ ସେ ବି ବସିଛନ୍ ଆଉ ଖାଉଛନ୍ ଆଉ ସମସ୍ତେ ବସିକିନା ଖାଉଥିଲୁ। ବହୁତ ବଢ଼ିଆ ଟେଷ୍ଟ ଥିଲା, ଭଲ୍ ଲାଗଲା। ତ ଇନୁ ଏଇଟା ଆମର୍ ଲାଡ଼ି ବି ଖାଉଛେ, ଦେଖିପାରୁଥିବେ। ମା ଘରେ ନା କିଛି ନାଇଁ ଲାଗେ। ଆଉ ଇନୁ ଯେନ୍ ଦେଖୁଛନ୍, ଏଇଟା ବିକୁଛନ୍, ଆର୍ ଇନୁ ହିଁ ଆମେ ବସିକିନା ସଭେ ଖାଇ ଦଉଛୁଁ। ମାନେ କିଛି ମାନେ କାହାକେ ଡର୍ ନାଇଁ ଥାଏ କି ଲାଜ୍ ନାଇଁ ଥାଏ, କିଛି ନାଇଁ ଥାଏ। ମା ଘରଟା ନା ପୁରା ଫ୍ରି ଲାଗ୍ସି। ତ ଇନୁ ଆଜ୍ଞା ଏଇଟା ବସିକିନା ଖାଉଥିଲେ, ଆର୍ ଏଇଟା ରୋଜି ତାର୍ ହିସାବେ କେନ୍ତା କରି ଖାଇବା ଯେ ସେ ଏଇଟା ବନେଇ ବୋଲୁଥିଲା ଇନୁ। ଆଉ ମୁଇଁ ଇଆଡ଼େ ଠିଆ ହେଇଥିଲି, ସରି, ବସିଥିଲି, ଆଉ ମୁଇଁ ବି କହୁଥିଲି କି ମୋର୍ ଲାଗି ବି ଦିଅ ବୋଲିକିନା। ତ ଇନୁ ସେ ମସ୍ତ ପୁରା ବନେଇଦେଲେ, ଆଉ ସମସ୍ତେ ପୁରା ଆଜି ସନ୍ଧ୍ୟାଟା ଚନା ମୁଢ଼ିରେ ହିଁ ପେଟ୍ ଭରି ଦେଲୁ। ଯଦି ନାନୀ ବହେନ୍ ସଭେ ଭେଟ୍ ପଡ଼ି ଯାଇଛନ୍ ନା, ଖୁସିଟା ଚାର୍ ଗୁଣା ହେଇଯାଏସି। ଆଉ ନାଇଁ କହୁନ୍, କାଣା କହେମି ଆଉ, ଯେତ୍କି ଖୁସି ଲାଗ୍ସି ଯେ ଆପଣମାନେ ତ ଆସୁଥିଲେ ଜାନୁଥିବେ କେତେ ଖୁସି ଲାଗ୍ସି ଯେ। ତ ଇନୁ ଏଇଟା ଆମର୍ ଲାଡ଼ିକେ ଦେଖୁଥିବେ, ସେ କିଛି ନାଇଁ ଖାଏ, ବାକି ସଭଙ୍କରଟା ଦେଖେ ବି ନାଇଁ, ତାର୍ ଇଚ୍ଛା ନାଇଁ ଖାଇବାର୍ କେ, ତାର୍ଟା ଖାଲି ଗୁଲାଗୁଲି ଖାନା ଏ। ତ ମୋର୍ ଆଶା ଆଜିର ବ୍ଲଗ୍ଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛେ, କାଣା ଦେଖଲେ ଆର୍, ଯଦି ନୂଆ ଦେଖୁଛନ୍ ବେଲେ ସବସ୍କ୍ରାଇବ୍ ଗୁଟେ କରୁନ୍, ଆର୍ ଯେନ୍ ମାନେ କି ମୋର୍ ଭିଡିଓ ସବୁଦିନ ଦେଖୁଛନ୍, ଲାଇକ୍ ଗୁଟେ ଆର୍ କମେଣ୍ଟ କରୁନ୍, ଆଉ ଭିଡିଓଟା ଏନ୍ଜୟ କରୁନ୍। ଇ ବ୍ଲଗ୍ଟା ଇନୁ ଏଣ୍ଡ କରୁଛେଁ, ଆଉ ଗୁଟେ ନେକ୍ସଟ ଭିଡିଓରେ ଫିର୍ ଭେଟ୍ ପଡ଼ମା।